ହ୍ୟାଲୋ ଦୋସ୍ତ, ନମସ୍କାର। ଅଞ୍ଜଲି ପିଙ୍କ ଫ୍ୟାମିଲି ବ୍ଲଗ୍ ନେ ଆପଣମାନକୁ ସ୍ୱାଗତ କରୁଛେଁ। ଆଉର୍ ଏଟା ଆଜି ସକାଲୁ ସକାଲୁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କର୍ମା, କର୍ଲା ଶାଗ୍ କେନ୍ତା ରାନ୍ଧମା ଯେ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କର୍ମା। ତାର୍ ସାଙ୍ଗେ ବିଗଡ଼ାଇନ୍ ଛତୁର ଭଜା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କର୍ମି। ତ କର୍ଲା ଶାଗ୍କେ ଚାଲୁନ୍ ବାଛ୍ମା। ତ ଆଉ ବି ମୁଇଁ ଗୁଟେ କଥା କହେବାର୍କେ ଯାଉଛେଁ, ଆମର୍ ଘରର୍ କଥା ହଉଛେ ଏଟା। ତ ଆମେ ସମସ୍ତେ କାଁ ହେଲା ଯେ କିଏ ଜାନେ, ସମସ୍ତଙ୍କର୍ ଦିହେଁ ଖାଲି ଭଲ୍ ନାଇଁ ରହେବାର୍। ଆହାନାର ଦିହେଁ ଭଲ୍ ହେଲା କି ଅନିଷ୍କେ ଛେନକା ଦିହେଁ ଭଲ୍ ନାଇନ, ତାର୍ ବାପା ନେଇକରି ଯାଇଛନ୍ ହସ୍ପିଟାଲ୍ ତାକେ। ତ କାଣା ହେଲା ଯେ କହି ନାଇଁ ପାରେ, ସମସ୍ତେ, ତାର୍ ବାପା ବି କହୁଛନ୍ ମୋର୍ ଦିହେଁ ଭଲ୍ ନାଇଁ ଲାଗ୍ବାର୍, ମୁଡ଼୍ ବୁଲଉଛେ କହୁଛନ୍, ଆଉ ସେ ବି ଯାଇଛନ୍ ସାଙ୍ଗେ, ଦୁଇ ଜଣ ବି ବାପ ଯାଇଛନ୍ ଡକ୍ଟର। ତ ଆହାନାକେ ଅଙ୍ଗନବାଡ଼ି ନୁ ଛାଡ଼ି ଦେଇଛନ୍, ଆଉ ମୁଇଁ ଘରେ ଅଛେଁ, ଏକ୍ଲା ଅଛେଁ, ତ ବହୁତ୍ ଦୁଃଖ୍ ଲାଗୁଛେ ବି। ଭିଡ଼ିଓ ବନାବାର୍ ଇଚ୍ଛା ନାଇଁ ଲାଗ୍ବାର୍, ଲେକିନ୍ ମୁଇଁ ବନାଲେ ବୋଲି କାଁ କରବି ବୋଲି ଫେର୍ ବନଉଛେଁ। ତ ପ୍ଲିଜ୍ ଆପଣମାନଙ୍କୁ ଅନୁରୋଧ କରୁଛେଁ ଯେ ଆପଣମାନେ ଆମର୍ ଭିଡ଼ିଓକେ ଯହ ମାତ୍ରାରେ ଟିକେ ସେୟାର କରୁନ୍ ତ ସପୋର୍ଟ କରୁନ୍। ତ ଚାଲୁନ୍ ଶାଗ୍କେ ବାଛ୍ମା, କର୍ଲା ଶାଗ୍କେ। ତ ଦେଖୁନ୍, ଆଜି କର୍ଲା ଶାଗ୍ ରାନ୍ଧମା। ତ ଏତାର୍ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି କର୍ଲା ଶାଗ୍ର। ଏଇଟା ଅଧା ବାଛି ଦେଇଛେଁ, ଅଧା ଏନ୍ତା ଅଛେ। ଶାଗ୍ କେନ୍ତା ରାନ୍ଧସନ୍ ଯେ ଆପଣଙ୍କର ସାଙ୍ଗେ ସେୟାର କରମି। ତ ଏଇଟା ସବୁ ବାଛି ଦେସି, ଏଇଟା ଅଧା ବାଛିଛେ, ଆଉ ଅଧା ଏଇଟା ଅଛେ। ଏଇଟା ଗାଁନୁ ଆନିଥିଲୁ, ଗାଁକେ ଯାଇଥିଲୁ ବେଲେ ହେନ୍ତା ଧରିକିରି ପଲେଇ ଆସିଥିଲୁ। ତ ଏଇଟା ଅଧା ବାଛି ଦେଲିନ। କର୍ଲା ଜହ ନେନ, ଯୁଡ଼େ କି ତିନିଟା ପାଇଲି, ନାଇଁ ପାଇଲି ଜହ, ତ ଏଇଟା ମୁଇଁ ଏଇଟାକେ ତ ଏଇଟା କର୍ଲା ଶାଗ୍ ପୁରା ବାଛିଦେଲି ଭଲସେ। ଆଉ କର୍ଲା ଶାଗ୍ ମିଶାବାର୍ ଲାଗି ଏଇଟା ଜହ୍ନି, ଏନ୍ତି ଜହ୍ନି ନେଇଛେଁ, ଆଉ ଏଇଟା ବାଇଗନ୍। ତ ଏସବୁ ମିଶବା କର୍ଲା ଶାଗେ। ତ କର୍ଲା ଶାଗ୍କେ ଅଲଗା ସିଝାମି ଆଉ ଜହ୍ନିକେ ଆଉ ବାଇଗନ୍କେ ଅଲଗା ସିଝାମି। ତ ମୁଇଁ ଏଇଟାକେ ଧୁଇ ଦେସି ଭଲସେ ଆଉ କାଟି କୁଟା ଦେସି ଆଉ ତାର୍ ପରେ ସିଝାମା। ତ ଭିଡ଼ିଓ ନେ ଏନ୍ତା ବନେଇ ରହୁନ୍। ତ ଏଇଟା କର୍ଲା ଶାଗ୍ ପୁରା ବାଛିଦେଲି ଭଲସେ, ଆଉ କର୍ଲା ଶାଗ୍ ମିଶାବାର୍ ଲାଗି ଏଇଟା ଜହ୍ନି, ଏନ୍ତି ଜହ୍ନି ନେଇଛେଁ, ଆଉ ଏଇଟା ବାଇଗନ୍। ତ ଏସବୁ ମିଶବା କର୍ଲା ଶାଗେ। ତ କର୍ଲା ଶାଗ୍କେ ଅଲଗା ସିଝାମି ଆଉ ଜହ୍ନିକେ ଆଉ ବାଇଗନ୍କେ ଅଲଗା ସିଝାମି। ତ ମୁଇଁ ଏଇଟାକେ ଧୁଇ ଦେସି ଭଲସେ ଆଉ କାଟି କୁଟା ଦେସି ଆଉ ତାର୍ ପରେ ସିଝାମା। ତ ଭିଡ଼ିଓ ନେ ଏନ୍ତା ବନେଇ ରହୁନ୍। ପାଏନ୍ ଗରମ୍ ହେଇଗଲାନ, ଏଇଟା କାଟିଥିଲି ଏଇଟା ବାଇଗନ୍ ଆଉ ଜହ୍ନିକେ ଏଥି ସିଝେଇ ଦେମି। ଆଉ ଶାଗ୍କେ ବି ଭଲସେ ଧୁଇ ଦେଇକରି ରଖିଦେଲିନ। ତ ଏଇଟା ସିଝିଗଲା ପରେ ଅଲଗେଇ କରି ତାର୍ ପରେ କର୍ଲା ଶାଗ୍କେ ଫେର୍ ସିଝାମା। ତ ବାଇଗନ୍ ଏଇଟା ସିଝିଗଲାନ, ଟିକେ ଅଲଗେଇ ଦେସି ଆଉ ତାର୍ ପରେ ଶାଗ୍କେ ସିଝେଇ ଦେମି। ତ ଶାଗ୍କେ ବି ଏଥି ସିଝେଇ ଦେଲିନ, ଏଇଟା ବସେଇଦେଲି, ସିଝିଯିବା। ତ ଢକ୍କନ୍କେ ଲଗେଇଦେମି, ତ ସିଝିଯିବା। ତ ଆପଣମାନେ ଭାବୁଥିବେ କି ସାଙ୍ଗେ କାଏଁ ଯେ ନାଇଁ ସିଝାଲି ବୋଲିକରି। ତ ସାଙ୍ଗେ ଏଥିର୍ଲାଗି ନାଇଁ ସିଝାଲି କି କର୍ଲା ଶାଗ୍କେ ଟିକେ ଧୁଇମି, ତାର୍ ପିତା ପାଏନ୍ଟା ଯିବାର୍ ଲାଗି ବୋଲିକରି, ସେଥିର୍ ଲାଗି ଏତାର୍ ସାଙ୍ଗେ ନାଇଁ ମିଶାଲି, ତ ସେଥିର୍ ଲାଗି ବୋଲି। ତ କର୍ଲା ଶାଗ୍ ବି ସିଝିଗଲାନ, ଏଇଟା ଭଲସେ ଧୁଇ ଦେଇଛେଁ ଥଣ୍ଡା ପାନି। ତ ଚାଲୁନ୍ ଦିଦି, ଟମାଟର୍ ଆଉ ମିର୍ଚା ବି କାଟି ଦେଇଛେଁ, ଲେସୁନ୍ ନାଇନ, ସରିଯାଇଛେ, ନାହେଲେ ଲେସୁନ୍ ବି ଦେଇଥିବା। ତ ସରିଯାଇଛେ, ନାଇନ, ଏତାର୍ ବାପା ବି ନାଇନ। ତ କାହାକେ ଅନେଇ କହେମି, ଏଛେନ୍ ଅନେଇ ନାଇଁ କହେ, ତ ଏତାର୍ ରାନ୍ଧମି। ଆଉ ଏଇଟା ଚାଲୁନ୍ ତ ଏଛେନ୍କା ବସାମା। ତ କଢ଼େଇ ଗରମ୍ ହେଇଗଲା, ଏଥି ତେଲ୍ ଡାଲି ଦେମି। ତ ତେଲ୍ ବି ଗରମ୍ ହେଇଗଲାନ, ସୋର୍ଷ ଦେମି, ମିର୍ଚା ଦେଇଦେଲି, ତାରପରେ ଟମାଟର୍କେ ଡାଲିଦେମି। ତ ନୁନ୍ ବି ଦେଇଦେଲିନି, ଯେତେ ଲାଗ୍ବା। ଆଉ ଟିକେ ଭଲସେ ଆଉ ଏଇଟା ସିଝି ଯାଉ। ଟମାଟର୍ ସିଝିଗଲେ ବାଇଗନ୍କେ ଡାଲିଦେମି। ଆଉ ବରି ଥିତା ବେଲେ ବରି ଦେତି, ତ ବରି ନାଇନ, ସରିଯାଇଛେ, ନହେଲେ ବରି ବି ଦେଲେ ଭଲ୍ ଲାଗ୍ସି। ତ ଏଇଟା ସିଝି ଯାଉ ଭଲସେ ଟମାଟର୍। ତ ଟମାଟର୍ ବି ଭଲସେ ସିଝିଗଲା। ତ ଏଥି ବାଇଗନ୍ ଆଉ ଜହ୍ନି ସିଝାଲାଟାକେ ଏଥି ଡାଲିଦେମି। ତ ଭଲସେ ମିକ୍ସ କରିଦେମି। ତ ଭଲସେ ମିକ୍ସ ହେଇଗଲା। ତ ଏଇଟାକେ କର୍ଲା ଶାଗ୍କେ ଏଥି ଡାଲିଦେମି ଆଉ ଭଲସେ ମିକ୍ସ କରିଦେମି। ତ ଆମର୍ କର୍ଲା ଶାଗ୍ ହେଇଗଲା। ଆପଣମାନେ ଦେଖୁଥିବେ କେତେ ସୁନ୍ଦର୍ ହେଇଛେ ଆମର୍ କର୍ଲା ଶାଗ୍, ଖାଇବାର୍କେ ବି ବଢ଼ିଆ ହେଇଥିବା। ତ କର୍ଲା ଶାଗ୍ ତ ଦେଖଲେ ଆପଣମାନେ କେନ୍ତା ରାନ୍ଧସନ୍ ଯେ, କେତେ ସହଜ୍ ଆଉ ଜଲ୍ଦି ବି ହେଇଯାଏସି ଆଉ ବହୁତ୍ ଟେଷ୍ଟି ବି ଲାଗ୍ସି ଖାଇବାର୍‌କେ। ପିତା ତ ଲାଗ୍ସି, କର୍ଲା ପିତା ନି କରବା କେଁ, ତ ପିତା ବି ଲାଗ୍ସି। ତ ଆପଣମାନଙ୍କୁ ଆଉ ଗୁଟେ ଜିନିଷ୍ ମୁଇଁ ଆପଣମାନଙ୍କୁ ଦେଖାମି, ସେୟାର କରମି ଆପଣମାନଙ୍କର୍ ସାଙ୍ଗେ ଆଜି। ଛତୁ। ଏଇଟା ସେ ବିହିଡ଼େନ୍ ଛତୁ। ଆପଣମାନେ ତ ତରକାରୀ ବନାବାର୍ ଦେଖିଥିଲେ, ଆଜ୍ ଭଜା ବନାମି। ତ ଇ ଭଜା କେନ୍ତା ବନାମି ଯେ ଆପଣମାନଙ୍କର୍ ସାଙ୍ଗେ ସେୟାର କରିଦେସି ଟିକେ କହିଲି, ଆଉ ଟିକେ ସେୟାର କରିଦେସି କହିଲି। ଆଉ ଏଇଟା ଧୁଇ ଧୁଆ କରି ସବୁ ତ ସଫା କରିଦେଇଛେଁ। ତ ମୋର୍ ଲଙ୍ଗ୍ ଭିଡ଼ିଓ ମାନେ ତରକାରୀ ମସଲା ବାଲା ତ ଦେଖିଥିଲେ, ତ ଏଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଦି ପିଆଜ କାଟିଦେଲିନ, କଢ଼େଇ ବି ଗରମ ହେଇଗଲାନ। ତ ଏଇଟା ଚାଲୁନ୍ ଏଇଟା ରାନ୍ଧମା। ଏଇଟା ସିମ୍ପଲ୍ ଏ, ବହୁତ ସିମ୍ପଲ୍ ଭଜା ଏଟା, କିଛି ଦେବାର୍ ନାଇଁ ପଡ଼େ। ତ ଚାଲୁନ୍, ତେଲ୍ ବି ଗରମ ହେଇଗଲା, ତ ସୁରଷୋ ଦେଇଦେମି, ଦୁଇଟା ଶୁଖା ମିର୍ଚା ଦେଇଦେମି, ଆଉ ତାରପରେ ପିଆଜକେ ବି ଦେଇଦେମି। ପୁରା ପିଆଜକେ ଲାଲ୍ ହେବା ତକ୍ ଟିକେ ଭାଜମା। ତ ପିଆଜ ବି ଭାଜି ହେଇଗଲା, ତ ଛତିକେ ଡାଲିଦେମି। ଆଉ ନୁନ୍ ବି ଡାଲି ଦେଇଛେଁ, ଏଟାକେ ଭଲସେ ମିକ୍ସ କରିଦେମି। ଆଉ ହଲ୍ଦି ଟିକେ ବି ଡାଲି ଦେଇଛେଁ, ଏଟାକେ ମିକ୍ସ କରିକରି ସବୁ ଖାପିଦେମା ଆଉ ଟିକେ ଟିକେ ସିଝିବାର୍‌କେ ଦେମା। ଏତେ ବହୁତ ପାଏନ୍ ବାହାରିଛି ଯେଟା। ତ ଦେଖୁନ୍, କେତେ ପାଏନ୍ ବାହାରି ଗଲାନ ଏଟା। ତ ଏଟା ଶୁଖବାର୍‌କେ କେତେ ଟାଇମ୍ ଲାଗ୍ବା। ତ ଦେଖୁନ୍, ଛତି ଭଜା ବି କେତେ ସୁନ୍ଦର ହେଇଗଲା, ପୁରା ଲାଲ୍ ଆଉ ଶୁଖା, ସବୁ ପାଏନ୍ ମରିକରି ପୁରା ଲାଲ୍ କରି ଭାଜିଦେଲି ଛତିକେ। ଦେଖୁନ୍, ତ ଛତି ଭଜା ଏଟା ହେଇଗଲା। ତ ଏଇଟା କରୁଥିବେ କର୍ଲା ଶାଗ୍, ଆଉ ଏଦି ଭାତ୍ ଗରମ ଗରମ, ଏଦି କର୍ଲା ଶାଗ୍ ଗରମ ଗରମ, ଆଉ ମୁଇଁ ଏନେ ବସିଗଲି ଖାଇବାର୍‌କେ। ଆଉ ଏଇଟା ଏଛେନ୍ ମୁଇଁ ଖାଇମି କର୍ଲା ଶାଗ୍ ଆଉ ଭାତ୍‌କେ। ତ ମୁଇଁ ଖାଇସି ଆଉ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ବି କରିଦେବେ। ଆଉ ନୂଆ ଆଇଥିବେ ବୋଲେ ସବସ୍କ୍ରାଇବ୍ କରିଦେବେ। Bye bye.